ହ୍ୟାଲୋ, ଗୁଡ୍ ମର୍ଣ୍ଣିଂ। ବହୁତ ଦିନ ପରେ ବ୍ଲଗ୍ ବନାଲି। ଆମେ ଯାଇଥିଲୁ ନାଗପୁର ଟ୍ରେନିଂରେ। ଆକ୍ଚୁଆଲି ହଜବେଣ୍ଡର 15 ଦିନ ଟ୍ରେନିଂ ଥିଲା, ତ ଆମେ ବି ଏଇଟା ପଲାଲୁ ସାଙ୍ଗେ। ତ ଆମେ ଏଇଟା ପହଞ୍ଚିଗଲୁ ନାଗପୁରର ଅକ୍ଷରଧାମ ମନ୍ଦିରରେ। ଆଉ ବହୁତ ହି ସୁନ୍ଦର ଭ୍ୟୁ। ଆଉ ଆମେ ଯେନ୍ ଗଲୁ ବି ଏଇଟା ଇଭିନିଂ ଟାଇମ୍ଟା, ମାନେ 5 କେତେ ଗୁଟେ ହେଇଥାଏ ଏନ ପହଞ୍ଚିବାର ଟାଇମ୍ଟା ହେଟା। ଆଉ ବହୁତ ଭଲ୍ ଲାଗୁଛେ, ବହୁତ ସୁନ୍ଦର ପବନ ବି ହଉଛେ। ଆଉ ଏତେ ସୁନ୍ଦର ମନ୍ଦିରଟା ହେଇଛେ ଯେ ମୁଇଁ କାଣା କହେମି। ସବୁଆଡ଼େ ଅଛେ, ଦିଲ୍ଲୀରେ ଅଛେ, ହାଇଦ୍ରାବାଦରେ ଅଛେ, ବଟ୍ ଇନ ମୁଇଁ ଦେଖୁଛେଁ, ମୁଇଁ ତ କେନ ନାଇଁ ଦେଖି। ମତେ ବହୁତ ଭଲ୍ ଲାଗଲା। ୟାର ମାନେ ଚାରି ସାଇଡ୍ ମାନେ ବି ନିକି ବହୁତ ସୁନ୍ଦର ହେଇଛେ, ବହୁତ ଭଲ୍ ଲାଗୁଛେ। ତ ଆମେ ଏଇଟା ବୁଲି କେନ୍ଦ୍ରିକି ଦେଖୁଛୁଁ, ସେଥିରେ ହାୱାର ମଜା ବି ନଉଛୁଁ। ଆଉ ଏଇଟା ଦେଖୁନ୍, ପାଦ ଯୁଡ଼େ ଅଛେ ମହାପ୍ରଭୁଙ୍କରଟା। ଆଉ ସେ ଭିତରେ ସମସ୍ତେ କଏନ୍ ପକଉଛନ୍, କାଁ ହେଲା ଯେ ନାଇଁ ଜାନି, ବାକି ପକଉଛନ୍ ଆଉ ୱିଶ୍ ବୋଧେ କରୁଛନ୍ କିଛି ଗୁଟେ। ତ ଆଦି ଏଇଟା ଦେଖୁଛେ, କାଣା କେନୁ ପାଣି ବାହାରୁଛେ, ସେ ତାର ଏକ୍ସପେରିମେଣ୍ଟ କରୁଛେ। ଆଉ ତାରପରେ ଆମେ ଯିମୁ ଟିକେ ମନ୍ଦିର ଭିତରକେ। ଆକ୍ଚୁଆଲି ମନ୍ଦିର ଭିତରକେ କ୍ୟାମେରା ଏଲାଉ ନାଇଁନ, ତ ମୁଇଁ ବେଶୀ ଭିତରକେ ନାଇଁ ନେଇପାରେ, ଯେତେ ବାହାରୁ ହେବା ହେତେ ହିଁ ସୁଟ୍ କରମି। ଆଉ ଆଜି ତ ପହଞ୍ଚିଛୁ, ଦେଖୁଁ କେତେ କାଣା ବୁଲାବୁଲି ହଉଛେ। ଯେହେତୁ ଏଇଟା ବର୍ଷା ସିଜନ୍ ଆଏ, ବର୍ଷା ବି ଇନର୍ ତ ପରେ ମନ ହେଲେ ବର୍ଷା ହେସି। ତ ଇଟା ଆମେ ଦେଖୁନ୍, ଇ ଯେନ୍ ନାନୀ ମାନେ ଅଛନ୍, ଆମକର୍ ସାଙ୍ଗେ ମିଶିକିରି ଆମେ ତିନି ଫ୍ୟାମିଲି ଆସିଥିଲୁ। ଆଉ ସବୁଆଡ଼ୁ ସବୁ ଆସିଥିଲେ ଫ୍ୟାମିଲି ମାନେ, ସବୁ ଫ୍ୟାକ୍ଟ୍ରିରୁ। ତ ଆମେ ବୁଲାବୁଲି ସରିଲା ପରେ ଆଦିର କିଛି ଗୁଟେ ହୋମୱାର୍କ ବାକି ଥିଲା, ହୋମୱାର୍କ ମାନେ ଗୁଟେ ପ୍ରୋଜେକ୍ଟଟେ ଥିଲା, ତ ସେଇଟା ସେ ଫିନିଶ୍ କରୁଛେ। ମାନେ ବୁଲା କେନ୍ଦ୍ରରେ ବି ପଢ଼ା ଚାଲିଛେ, ପଢ଼ାଟା ବନ୍ଦ ନାଇଁ ହେବା, ଯେହେତୁ ବହୁତ ସାରା ଟାସ୍କ ଦେଇଥିସନ୍ ନା, ତାକେ ବି କମ୍ପ୍ଲିଟ୍ ବି କରବା ଥିସି କି ନାଇଁ। ତ ଆଦି ତାର ଇଟା କରୁଛେ ଡ୍ରଇଂଟେ। ତ ଆଜି ବ୍ଲଗ୍‌କେ ଇନ ଏଣ୍ଡ କରୁଛେଁ। କାଲି ଯଦି କେନ୍‌କେ ବୁଲି ଯିମି, ମୁଇଁ ନିଶ୍ଚୟ ସେୟାର କରମି। ବ୍ଲଗ୍ କେନ୍ତା ଲାଗଲା ନିଶ୍ଚୟ ଲେଖିକିନା ଜଣାବେ, ଆଉ ଯଦି ଭଲ୍ ଲାଗୁଛେ, ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦଉନ୍। ଭେଟ୍‌ମା ନେକ୍ସଟ ବ୍ଲଗ୍‌ରେ। ବାଏ।